ଦୁର୍ଗା ପଣ୍ଡାର ପଜାଲା କୁଣାର କବିତା ହଉଛେ ଛେଲ୍। ଦିନକର ଦିନେ ଛେଲ୍ ମାଇପିଲା ହଉଥିଲେ ଲାଡ଼ଗେଲ୍। ଚପ ଚପ କରି ଘରାର ଗୁରସ୍ ପିଇ ଦଉଥାଏ ଛୁଆ, ଦୁଖମନା ହେଇ ମା କହୁଥାଏ, ଆଝେ ପିଇଥା ରେ ବୁଆ। କାଏଲ୍‌କେ ଛାଡ଼ଖାଇ ଆଏଲାନ, କାଟିଦେବେ ମୋର୍ ଟଣ୍ଟି। ଜାନିଛେଁ ଶୁନିଛେଁ ଗୁସିଆନୁ, ମୋର୍ ଦାମ୍ ବି ଗଲାନ ପଟି। ହେଲେ ପୁଓ, ଆମର୍ ଜନମ୍ ଖେତ୍ରୀ ଜନମ୍, ହତିଆରେ ଯାଏସି ଜାନ୍। ମୁନୁଷ୍ ମରଲେ ମଶାନ୍‌କେ ନେସନ୍, ଆମର୍ ମୁନସର୍ ପେଟେ ଠାନ୍। ଯେତେ ଜୀବମାନେ ମଲେ ମୁର୍ଦାର୍ ଗନସନ୍ କୁହି ସଢ଼ି, ହେଲେ ଛେଲ୍ ମୁର୍ଦାର୍ କେନ୍ କେନ୍ ଠାନେ ରହିଲେ ନ କାଏଁ ପଡ଼ି? ଦାଁତ୍, ବାଲ୍, ଖୋର୍, ସିଙ୍ଗ ଯଧର୍ ବି ହଉଥିତା ଚାବି ଖାଇ, ତେଲେ ପାଣି ଯଦି ସିଝୁଥିତା ବଲେ ହେଟା ବି ଉଠତା ନାଇଁ। ପୋ ବଲେ ମା ଜାନିଛେଁ ଜାନିଛେଁ, ହେଟାକେ ନି ହ ଭାଲି। ଛାଡ଼ଖାଇ ପରେ ପୁଷ୍ପୁନି ଦିନ ଆଉଛେ ଯେ ମୋର୍ ପାଲି। ଛେଲ୍ ସମାଜର ମଶାନ ପଦାଟା ଆଏ ମୁନସର୍ ପେଟ୍। ଟାକିଥିବୁ ମତେ ଦୁହି ମା ପୋ, ହେନ ସ୍ୱର୍ଗେ ପଡ଼ମା ଭେଟ୍, ଆମେ ସ୍ୱର୍ଗେ ପଡ଼ମା ଭେଟ୍।